ଦେଖୁନ୍ ଫ୍ରେଣ୍ଡସ୍, ନିନିକେ ଆମର୍ ଜର୍ ହେଉଛେ, ଟିକେ ଭଲ୍ ନାଇଁ ଲାଗବାର୍, ହେଥିର୍ଲାଗି ମୁଇଁ ଗୁରସ୍ ପିଉଛେଁ। ମୋର୍ ନୁପାଇ ହେଇଛେ, ଦେଖୁନ୍ ଏଦେ। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ତୁଷାର ଡେଡି ଗଲେନ, ତୁଷାର ସ୍କୁଲ ଗଲା, ତୁଷାର ଡେଡି ଗଲେନ ଦୁକାନକେ। ଆଉ ଇଟା ନିନିକେ ଟିକେ ଦେହେଁ ତପୁଥିଲା ସକାଲର୍ ଭିଡିଓ ଏ। ଦେଖୁନ୍ ତ, ଟିକେ ପାଇ ହେଇଛେ ମୋର୍ନୁ, ଦେହଟା ପୁରା ତପି ଯାଉଛେ। ତ ଗୁରସ୍କେ ଟିକେ ତାକେ ଭୁର୍ତେଇ କରି ପିଏଇ ଦଉଛେଁ। ତାର୍ ପରେ ଏଛେନ୍ ଟିକେ ଉଷୋ ତାକେ ସିରପ୍ ଟିକେ ପିଏଇ ଦେମି, ଜର୍ଟା ଉତରି ଯିବା। ଇଟା ମୌସମ୍ ଚେଞ୍ଜ ହଉଛେ, ହେଥିର୍ଲାଗି ଛୁଆମାନକୁ ଟିକେ ଇଟା ଜର୍ ଧରି ଦଉଛେ। ଆଉ ଯେନ୍ ଖରା କରୁଛେ, ନାଇଁ କହୁନ୍ ନ, ତ ଖରା ଥି ଘାରିର୍ ହେଲେ ଦେହେଁ ପାନ୍ ବିଗିଡ଼ି ଯିବା। ତ ଏଟା ଦେଖୁନ୍, ମୁଇଁ ପାଏନ୍ ଟିକେ ନେଇଗଲି, ଏଟା କପ୍ ଥି ପାଏନ୍ ନେଇଛେଁ, ଗରମ୍ ପାନି। ତ ଏଟା ଦେଖୁନ୍, ଏଥି ଲବଙ୍ଗ ଆଉ ଇଲାଇଚି ଦେଇକରି ଫୁଟେଇ ଦେଇଛେଁ, ଏଥି କିଛି ନାଇଁ ଦେଇ। ତ ଏଟା ଟିକେ ମୁଇଁ ପିଉଛେଁ। ମୋର୍ ୱେଟ୍ ବେଶୀ ହେଇଯାଉଛେ, ହେଥିର୍ଲାଗି ଟିକେ ୱେଟ୍ ଲସ୍ କରବାର୍ ଲାଗି ଆଜ୍ ଠାନୁ ଷ୍ଟାର୍ଟ କରିଛେଁ, ପିଉଛେଁ। ତ ଇଟା ଗରମ୍ ପାଏନ୍କେ ପିଇ ପୁଆ ସାରଲି ଆଉ ବାହାରକେ ଇଟା ଆସ୍ଲି। ଆଉ ପିଆଜ୍କେ ଟିକେ ବଞ୍ଚିଥିଲା, କାଲି ରାତିର୍ କେତେ ଥିଲା, ନାଇଁ ସରିଥାଇ, ତ ଇଟା ବାଛି ଦେସି କହେଲି। ଦୁକାନର୍ କାମ୍ ଦେଖୁନ୍, ଇଟା ଘରେ ଥିଲେ ମୁଇଁ କାଁ କର୍ମି, ଇଟା ଦୁକାନର୍ କାମ୍ ଇଟା ଅଧା କରି ଲାଗ୍ସି, ପିଆଜ୍ ପିଜି ବାଛି ଦେସି। ଆଉ ଦୁକାନେ ତ ତାହାକୁ ତୁଷାର ଡେଡିକେ ଘାଏ ଘାଏ ଉସ୍ତାର୍ ନେଇ, ପୁରା ଦୁକାନ କହେଲେ କାଁ ହଉଛେ ପୁରା। ତ ଫ୍ରେଣ୍ଡସ୍, ଇନୁ ମୁଇଁ ଗାଧି ବୁଡ଼ି କରି ଆଇଗଲି, ଆଉ ଇଟା ଜଷ୍ଟ ପାଉଡର ଟିକେ, କ୍ରିମ୍ ଟିକେ, ସିନ୍ଦୁର ଟିକଲି ଟିକେ ଲଗେଇଦେମି। ଆଉ ବିହା ହେଇଛୁଁ ତ ଏନ୍ତେ ମୁହଁ ପଡ଼ିଥିଲେ ବି ମୁହଁଟା ଭଲ୍ ନାଇଁ। ଆଉ ତୁଷାର ଡେଡି କହୁଥିସନ୍ ମତେ, "ରାପି କରି କିଛି ନା ହୁଏ, ଏନ୍ତେ କେନ୍ତା ଥିସୁ, କାଁ କାମ୍ କରୁଥୁସୁ ଯେ?" କହିକରି ହେଟା ଗାଲି ଦଉଥିସନ୍। ତ ହେଥିର୍ଲାଗି ଜଷ୍ଟ ଟିକେ ଲଗେଇ ଦଉଛେଁ। ତ ନିନି ମୋର୍ ଶୁଇଛେ, ତାକେ ବି ଯାଉଛେଁ ଦେଖମି। ହ୍ୟାଲୋ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣ ମାନେ ସଭେ? ଆଶା କରୁଛେ ଆପଣ ମାନେ ସଭେ ଭଲ୍ ଥିବେ। ତ ଦେଖୁନ୍, ଇଟା 10 ବଜଲାନ, ମୁଇଁ ଗାଧି ବୁଡ଼ି କରି ରେଡ଼ି ହେଇଗଲିନ। ଆଉ ଆମର୍ ଲାଡୁ ରାନୀ ଏଛେନ୍ ଶୁଇ କରି ଉଠୁଛେ, ତାକେ ଟିକେ ଭଲ୍ ନାଇଁ ଲାଗୁଥେ, ଦେହ ତପୁଥିଲା ଟିକେ ତାର୍, ବେଲେ ଉଷୋ ଉଷା ପିଏଇ ଦେଇଥିଲି ତ ଶୁଇଥିଲା। ତ ଏଛେନ୍ ଉଠିଛେ, ଦେଖୁନ୍। ହ୍ୟାଲୋ ଗାଇସ୍ କହିଦେ ତ ବେଟା। ହାଏ। ତ ଇତାକେ ଟିକେ ଏଛେନ୍ ଗୁଧେଇ ବୁଡ଼େଇ କରି ଟୋଷ୍ଟ ବିସ୍କୁଟ ଟିକେ ଖୁଏଇଦେମି, ତାର୍ ପରେ ରନ୍ଧା ବଢ଼ା ଷ୍ଟାର୍ଟ କରମି। ତ କାଣେ ରାନ୍ଧମି ଯେ କିଏ ଜାନେ। ତ ଭିଡିଓରେ କଣ୍ଟିନ୍ୟୁ ରହୁନ୍, ଦେଖବେ କାଣେ କାଣେ ରାନ୍ଧମି କାଣେ। ତ ଦେଖୁନ୍, ଇନ ମୁଇଁ ରାହେଡ଼ ଦାଏଲ୍ ଆଉ ମୁଗ୍ ଦାଏଲ୍କେ ମିଶେଇ କରି ନେଇଯାଇଛେଁ। ଆଉ ଏନ୍ତେଇ ରାନ୍ଧସୁଁ ଆମେ। ଆଉ କେବେ କେବେ ମୁସ୍ରି ଦାଏଲ୍ ଏଟା ମିକ୍ସ କରି କରି ରାନ୍ଧୁଥିସି ନ, ଖାଲି ରାହେଡ଼ ଦାଏଲ୍ ମୁଗ୍ ଦାଏଲ୍ ରାନ୍ଧସି କହି କରି ନାଇଁ। ସବୁ ପ୍ରକାରର୍ ଦାଏଲ୍ ରାନ୍ଧସି, ସବୁ ପ୍ରକାରର୍ଟା ଖାଏସୁଁ, ଅଲଗା ଅଲଗା ବନାସି, ଲେକିନ୍ ପ୍ରାୟ ଏନ୍ତା ବେଶୀ ବନାସି। ତ ଦେଖୁନ୍, ଇଟା ଦାଏଲ୍ ଭାତ୍କେ ଏଟା ବସେଇ ଦେଇଥିଲି। ତ ଇଆଡ଼େ ଦେଖଲି କୁକୁଡ଼ୁ ଅଛେ ଫ୍ରିଜରେ, ଆଉ ପୁଟଲ୍ ଥିଲା, ତ ଏଟା କୁକୁଡ଼ୁର ତ କାଲ୍କା ଚଟନି ବନେଇଥିଲି। ଆଉ ଫ୍ରେଣ୍ଡସ୍, ଆଜକା ଶୁକ୍ରବାର ଏ, ମୁଇଁ କହେବାର୍ ଲାଗି ଭୁଲି ଯାଇଥିଲି। ତ ଇଟା ଶୁକ୍ରବାର ଦିନର୍ ଭିଡିଓ ଏ। ତ ଇଟା ପୁଟଲ୍କେ କାଟି ଦଉଛେଁ। ତ ସୋ ପ୍ଲେନ୍ ଭାଜି ଦେମି ଏନ୍ତା, ମସଲା ମସଲି ବେଶୀ କିଛି ନାଇଁ ଦିଏ, ସୋ ସିମ୍ପଲ୍ ସାଦା ଭାଜ୍ମି। ତ ବୁଧବାର ଦିନ ତ ଏଟା ଝୁରି ଖାଇଛୁଁ, ତ ନନଭେଜ୍ ଦିନେ ଛଡ଼ା ଦିନେ ଏନ୍ତା ଖାଇବାର୍ ଆଉ ମନ୍ ନାଇଁ ଲାଗଲାନ, ହେଥିର୍ ଲାଗି ଆଜକା କିଛି ନାଇଁ, ସୋ ସାଦା ବନେଇ ଦଉଛେଁ। ତ ଏଟା ଦେଖୁନ୍, କୁକୁଡ଼ୁକେ, କୁକୁଡ଼ୁ କହେସିଁ, ସରି, ପୁଟଲ୍କେ କାଟି ଦଉଛେଁ ଏଟା। ହ୍ୟାଲୋ ଗାଇସ୍ କହ। ହ୍ୟାଲୋ ଗାଇସ୍, ହ୍ୟାଲୋ ଗାଇସ୍ କହ। କୋକୋ। କେନୁ ଅଛେ ରେ ବେଟି କୋକୋ? କାଇଛେ ରେ ମୋ ଚୁନ? କାଇଛେ ବେଟି? ତେ ହାବୁ କରି ନାଇଁ ଯାଉ? ଯିବୁ? ଏଁ? ପାନି ଅଛେ। ରାନ୍ଧୁ କର୍ମା, ରାନ୍ଧୁ। ରାନ୍ଧୁ ରାନ୍ଧୁ କର୍ମା। ଏ ବେଟି, ଡ୍ୟାଡି କାହିଁ ଗଲେ ରେ? କାହିଁ ଗଲେ ରେ? ବଲାଇ ଦୁକାନ ଯାଇଛନ୍। ହଁ ରେ, ମୋ ନିନୁ ସବୁ ଜାନସି ରେ। ଦୁକାନ ଯାଇଛନ୍। ଏଠି ତୁଇ ଦାଲ୍ ଭାତ ଖାଇସୁ? ଖାଇସୁ? No. Yes, yes, yes. ଆଧାର କାର୍ଡକେ ଦେଲେ हमर ଇନୁ ସମ୍ବଲପୁରେ ଏନ୍ତା ଗଛ୍ ମାନେ ଆଇଛେ ଗଭର୍ନମେଣ୍ଟ ଆଡୁ, ତ ଇଟା ଦଉଛନ୍ ମାୟା ଗଛ୍ ଯୁଡ଼େ। ଇଟା ତୁଷାର ଡେଡି ଆଇଛନ୍। ଇଟା ଜଗାଲେ ହେବା ଭେଲ୍। ଦେଖୁନ୍ ତ, ଆପଣ ମାନେ କହେବେ ଇଟା ଜଗାଲେ ହେବା କି ନା ହେ ଯେ। ବହୁତ ବଢ଼ିଆ ଲାଗୁଛେ। ବାକି ଜଗେଇ ଦେମୁ କହୁଛୁଁ, ଟିକେ ପାଏନ୍ ପନି ବର୍ଷିଲେ। ତ ଦେଖୁନ୍, ଏଛେନ୍କା ଇଟା ଲାଡୁକେ ଗୁଧେଇ ଦେସି, ଇଆଡ଼େ ବସେଇ ଦେଇଛେଁ ଦାଲ୍ ଭାତ୍କେ, ଆଉ ଇଆଡ଼େ ଇଟାକେ ଗୁଧେଇ ଆନି ପକେଇଛେଁ। ଆଉ ନା ଗାଧଲେ ତ ଯେନ୍ ଗରମ୍ ଲାଗୁଛେ ଯେ ଜର୍ ଧରୁ କି ଜାଁର୍ ଧରୁ, ଟିକେ ଟିକେ ଗୁଧେଇ ଦେମି, ବେଶୀ ନା ଗୁଧେଇ ଏକଦମ୍। ତ ହେଟା ପେଣ୍ଟୁ ଖୁଲି ଦିଅ କହିକରି ହେଟା କେନ୍ତା ପେଣ୍ଟକେ ହେଟା ହିଟଉଛେ, ପେମ୍ପର୍ସ ଖୁଲି ଦିଅ, ପେଣ୍ଟୁ ଖୁଲି ଦିଅ କହିକରି। ତ ଏଛେନ୍ କହି ନୁହେଁ ଜାନି ବେଲେ ହେଟା ରାତିକା ପେମ୍ପର୍ସକେ ପିନ୍ଧେଇ ଦେସି ଖାଲି, ଦିନ ଭର୍ ନା ଲାଗେ। ତ ଦେଖୁନ୍, ଇଟା ଗାଧି କରି ଆସିଗଲାନ। ଆଉ ଏଟା ମୁଇଁ ତାକେ ପଚରଉଥିଲି, ଦୁକାନ ଯିମା କାଏଁ ବେଟି, ରେଡି ହେବୁ କହୁଥିଲି ବେଲେ ହଁ କହୁଥିଲା, ଲିପଷ୍ଟିକ୍ ଲଗାବୁ କାଏଁ କହୁଥିଲି ବେଲେ ହଁ କହୁଥିଲା। ତାକେ ମେକଅପ୍ ହେବାର ବହୁତ ସଉକ୍। ତ ଦେଖୁନ୍, ଇଟା ମୁଇଁ ତାକେ ନିନିକେ ମୋର୍ ଟିକେ ଖୁଏଇ ଦେସି ଟୋଷ୍ଟ ବିସ୍କୁଟ କହେଲି, ଆଉ ଏଟା ଖୁଏଇ ଖୁଆ ସାରଲି। ଆଉ ଇନକେ ରନ୍ଧା ଘରକେ ଇଟା ଆସିଛେଁ। ତ ବେଶୀ ନାଇଁ ଖାଏଲା, ଏକଦମ୍ ଟିକେ ନ ଖାଏଲା, ଯୁଡ଼େ ନ ବିସ୍କୁଟ ଖାଏଲା, ତାକେ ମୁହୁଁଟା ତାର୍ ନାଇଁ ରୁଜବାର୍ ହେଥିର୍ ଲାଗି। ତ ହେନ ବସେଇ ଦେଇଛେଁ, ଆଉ କାକେରକେ ଏକଦମ୍ ଟିକେ ଟିଆଁ ଟିଆଁ କାଟି କରି ଦେଇ ଦେଇଥିଲି, ହେଟା ନୁନ୍ ଟିକେ ବେଲେ ହେଟା ପଛେ ତାର୍ ମୁହୁଁକେ ଭଲ୍ ଲାଗୁଥିଲା, ଖାଉଥିଲା। ତ ଆଜକା ମୁଇଁ ସେ କଢ଼େଇ ଥି ଦାଲ୍କେ ପରଜେଇ ଦେସି କହେଲି। ଆଉ ହେଟା ଦେଖୁନ୍, ହେଟା ଗରମ୍ ପାଏନ୍ ଟିକେ, ପୁରା ଫୁଟଲା ଗରମ୍ ପାଏନ୍ ଟିକେ ହେଟା ଦାଏଲ୍ ଥି ଦେଇ ଦଉଥିଲି, ଯେତ୍କି ଦରକାର୍, ଏକଦମ୍ ଗାଢ଼ା ହେଇଯାଇଥିଲା। ତ ହେ ଇଲେକ୍ଟ୍ରି ମଗ୍ଟା ମତେ 650 ଟଙ୍କା ପଡ଼ିଥିଲା। ମୁଇଁ ଫ୍ଲିପକାର୍ଟରେ ମଗେଇଥିଲି, ବହୁତ ୟୁଜଫୁଲ୍ ଜିନିଷ୍ ଏ। ଆଉ 5-10 ମିନିଟ୍ ପାଏନ୍ ଗରମ୍ ହେଇଯାଏସି। ଆଉ ଏଟା ରଖିଥିଲେ କେତେ ଭାତ୍ ରାନ୍ଧବ ବେଲେ ବି ଏଟା ପାଏନ୍, ଭାତ୍ ଚାଉଲ୍କେ ଧୁଇ ଦିଅ ଆଉ ପାଏନ୍ ଗରମ୍ କରି କରି ଦେଇଦିଅ, ଘାଏକେ ଭାତ୍ ହେଇଯାଏସି, ଗ୍ୟାସ୍ର ବଚତ୍ ହେସି କହୁନ୍ ତ। ତ ଆପଣମାନେ ମଗାବେ ତ ତାର୍ ଲିଙ୍କ୍କେ ମୁଇଁ ଦେଇଦେମି, କମେଣ୍ଟ କରି କରି ମତେ ବତାବେ। ଆଉ ଦେଖୁନ୍, ଏଟା ମୁଇଁ ଦାଏଲ୍କେ ପରଜି ଦେଲି। ଆଉ ଇନ ଇଟା ଲାଡୁକେ ଦେଇ ଦେଇଛେଁ, କାକେର୍ ଖାଉଛେ। ତ କେତେ ଗରମ୍ ଲାଗୁଛେ, ପୁରା ରାନ୍ଧବାର୍ ମନ୍ ନାଇଁ ଲାଗ୍ବାର୍ କିଚେନ୍ରେ ରହେବାର୍। ଆଉ ପଙ୍ଖା ଚଲେଇ ଦେଲେ କି ଗ୍ୟାସ୍ଟା ଲିଭି ଯିବାର୍ ଇଏ ହେସି, ଗ୍ୟାସ୍ଟା ଲିଭି ଯିବାର୍ ଇଏ ହେସି। ତ ଦେଖୁନ୍। କାଁଟା ଉଲେଇଛୁ ରେ? ଇଟା କାଣା ଏ? ଇଟା କିଏ ଇଟା? ଭୈୟା। ଭୈୟା ଏ? ତୁଇ ଭୈୟାକେ ପିନ୍ଧିଛୁ? ହେଁ, I card କେ ଭୈୟାର? ଭୈୟା ପାଠ ପଢ଼ି ଗଲେ ପିନ୍ଧସି। ଦେ, କୁକୁମ୍ବର ଏ ଇଟା, କୁକୁମ୍ବର। କହିଦେ ତ। କୁକୁମ୍ବର କହ। ଏତ୍କି ବତରେ ଇଟା ଇଏ ହେବା, ଟିକେ ଆଘନୁ ଦେଇଦେବେ, ଆଉ ଟିକେ ଲାଲ୍ ହେବା ଏତ୍କି ବତରେ ଟିକେ ଟିକେ ବେଲେ ତାର୍ ପରେ ହଲ୍ଦି ଏଟା ଦେଇଦେଲି, ଆଉ ଏଛେନ୍ ସେ ପୁଟଲ୍କେ ଦେଇଦେମି। ଆଉ ତେଥର ଏଟା ନୁନ୍ ନୁନା ନାଇଁ ଦେଇ କହୁନ୍ ତ, ନୁନ୍ ଟିକେ ପଛେ ଦେମି। ଆଉ ପୁଟଲ୍କେ ଦେଇ ସାରମି, ଟିକେ ହେଟା ସିଝବା, ତାର୍ ପରେ ଯାଇକରି ନୁନ୍କେ ଟିକେ ପଛେ ଦେମି। ଆଉ ତେଥର ହେନ୍ତା ମୁଇଁ ଭାଜ୍ସି, ତ ଆପଣମାନେ କେନ୍ତା ଭାଜ୍ସନ୍ ଯେ ବତାବେ। ପୁଟଲ୍ ଆଲୁ ଭାଜ୍ବାର୍ ବି କେତେ ପ୍ରକାର୍ ତାୱା ଥି ବି ଭାଜ୍ସନ୍, ଆଉ ଆରାରୁଟ୍ ପାଉଡର୍ ଦେଇକରି ଦୁଧି ଫାଲ୍ କରି କରି ହେନ୍ତା ବି ଭାଜି ହେସି, ହେନ୍ତା ଭାଜ୍ଲେ ବି ଭଲ୍ ଲାଗ୍ସି। ତ ଦେଖୁନ୍, ଏନ ବସେଇ ଦେଇଛେଁ ଭଜାକେ, ଆଉ ଏଟା ଛୁଆକେ ଟିକେ ଏଛେନ୍ ବାହାରେ ଏଟା ଝୁଲାରେ ଟିକେ ବସାମି ତାକେ, ଆଉ ଝୁଲମି କହୁଥିଲା। ତ ଏଟା ଦେଖୁନ୍, ଆଇକରି ନିନି ଆମର୍ ଝୁଲୁଛେ, ଝୁଲ୍ ଝୁଲ୍ କରୁଛେ ଇଟା। ତ ଆମେ ଛୋଟ୍ ଛୋଟ୍ ଥିଲୁଁ ବେଲେ ଶାଢ଼ୀକେ ଏନ୍ତା ବାନ୍ଧି ଦିଅନ୍ ଆମର୍ ମା ବୁଆ, ତ ସେଥି ଆମେ ଝୁଲୁଥିଲୁଁ। ଏନ୍ତା ଝୁଲି କାହିଁ ପାଏବ? ତ ଆଜକାଲ୍ ଦେଖୁନ୍ କେତେ ସୁବିଧା ହେଇଗଲାନ। ଆଉ ଇଟା ପୁରା ଆମର୍ ତିନି ଜଣଙ୍କର୍ ଲାଡଲି ଏ, ପୁରା ରାନୀ ଏ ଆମର୍। କେନ୍ତା ଦୁଲି ଦୁଲୁଛେ ଦେଖୁନ୍, ଆରାମସେ ଝୁଲ୍ ଝୁଲ୍ କରୁଛେ। ଏଛେନ୍ ଟିକେ ତାର୍ ଦେହଟା ପୁରା ଭଲ୍ ଅଛେ, ହେଥିର୍ ଲାଗି ଖେଲୁଛେ, ନାଇଁ ହେଲେ ତ ଖେଲେ ନାଇଁ, ଖାଲି ପାଇ ହେମି, ପାଇ ହେମି କରୁଥିସି। ତ ଏଟା ଗରମ୍ ଲାଗୁଥିଲା, ତ ଉତୁର୍ କହୁଥିଲି, ତ ଏଟା ଆନି ଆନଲି। ତ ଦେଖୁନ୍, ଏତ୍କି ବତରା ଏଟା ହେଲାନ, ନୁନ୍ ନୁନା ଏଟା ଦେଇ ଦେଇଥିଲି ନ, ଆଉ ଏଟା ଢାପି ଢାପି କରି ଟିକେ ଏନ୍ତା ଭାଜି ଦଉଥିଲି। ତ ଏଥର ଏଟା ଖୁଲା କରି କରି ଟିକେ ଭାଜ୍ମି। ତ ଏଥର ଏତ୍କି ବତରା ହେଇ ଆସ୍ଲାନ। ତ ଦେଖୁନ୍, ଏଟା ହେଲାନ, ହେଇଗଲା। ଏତ୍କି ଥି ମୁଇଁ ବନ୍ଦ କରିଦେମି, ଆଉ ବେଶୀ ଏକଦମ୍ ଖଡ଼ଖଡ଼ା କଲେ ବି ଭଲ୍ ନାଇଁ ଲାଗେ। ତ ଏଟା ଦେଖୁନ୍ ଫ୍ରେଣ୍ଡସ୍, ସନ୍ଧ୍ୟା ବେଲର୍ ଇଟା ଭିଡିଓ ଏ। ତ ଇନୁ ପାଖେ ଦାଦା ଘର୍ ଗୁଟେ ରହେସନ୍, ତାକର୍ ପୁଅ ଇଟା। ତ ସେମାନେ ଇଟା ରୋଡ୍‌କେ ବୁଲେଇ ଆନିଥିଲେ ତାକର୍ ବାବୁକେ ହେଟା ଦାଦା ଘରେ। ତ ଇଟା ନିନି ହମର ବାହାରଲା କି ଚିହ୍ନିଛେ ଇଟା, ତ ହେଟା ଚଲଉଥିଲେ ଦୁହି ଜଣ। ତ ଇଟା ଦେଖୁନ୍, ଦଲିଆର କେଡ଼େ ସୁନ୍ଦର ମୁଇଁ ବନେଇ ଦେଇଥିଲି ଖିରି। ତ କେନ୍ତା ମୁହଁକେ ଉଦାସ କରିକରି ବଇଛେ, ତାର୍ ଖାଇବାର ମନ୍ ନାଇଁ ଥାଇ ତୁଷାରର, ନାଇଁ ଖାଏଁ କହିକରି ଜବରଦସ୍ତି ହେଟା ଚାମଚେ ଖାଇଥିଲା। ତ କାଣା ଖାଇବୁ କହିକରି ପଚରାଲି ବେଲେ ଚାଉମିନ୍ ଖାଇମି କହେଲା। ତ ଫେର୍ ହେଟା ଯାଇଥିଲା ଘିନି, ଆଉ ଘିନି କରି ଆନଲା। ଆଉ ଦେଖୁନ୍, ଏଟା ଦୁହି ଭାଇ ବହେନ୍ ଏଟା ଖାଉଛନ୍। ଏଟା ତୁଷାରକେ ଖୁଏଇ ଦଉଛେ ଏଟା ଲାଡୋ, ଆଉ ତୁଷାର ବି ତାକେ ଖୁଏଇ ଦଉଛେ। ତ ମିର୍ଚା ମିର୍ଚି ନାଇଁ ଥାଇ, ଏକଦମ୍ କମ୍ ଇଏ ଥିଲା, ତ ହେଥିର୍ଲାଗି ଲାଡୁ ବି ଟିକେ ଖାଇ ପାରୁଛେ, ଆଉ ତାକେ ଟିକେ ଭଲ୍ ଲାଗୁଛେ। ମ୍ୟାଗି ମେଗାକେ ଖାଏସି, ମ୍ୟାଗିଟା ପସନ୍ଦ କରସି କହୁନ୍ ତ। ମିର୍ଚା ନାଇଁ ଥାଇ, ହେଥିର୍ଲାଗି ଖାଇ ପାରୁଥିଲା ଏଇଟା। ତ ଆପଣମାନେ ତ ଜାନିଛନ୍, ଆଜକାଲିର୍ ଛୁଆମାନେ ହେନ୍ତା ଇଏ ଜିନିଷ୍ ଖାଇବାର୍ ଲାଗି, ବାହାରର୍ ଜିନିଷ୍। ଲେକିନ୍ କାଁ କରବେ, ବାହାରର୍ ଜିନିଷ୍ଟା ସବୁଦିନ ଭଲ୍ ନୁହେଁ, ମଇଦାର ଜିନିଷ୍। ହେଥିର୍ଲାଗି ତୁଷାରର ଡେଡି ମନା କରସନ୍ କି ଏନ୍ତା ମଇଦା ଜିନିଷ୍ ନାଇଁ ଖ କହିକରି, ଦେହେ ଲାଗି ଭଲ୍ ନୁହେଁ, ସିଙ୍ଗଡ଼ା, ସିଙ୍ଗଡ଼ି, ଚାଉମିନ୍, ମଞ୍ଚୁରିଆନ୍ ଏନ୍ତାଟା। ଲେକିନ୍ କେଭେ କେନ୍ତା ଛୁଆମାନେ ଖାଇମି କହେଲେ, ତାକର୍ ଛୁଆମାନକର୍ ଖୁସି ନୁ ଆଉ ବଢ଼ିକରି କାଣା ଅଛେ କାଏଁ କି? ମନା ନାଇଁ କରେ, ସବୁଦିନ ତ ନାଇଁ। ଆଉ ତାର୍ ପରେ ଯେତେ ଚେଷ୍ଟା କରସି ମୁଇଁ ଘରର୍ ଜିନିଷ୍ ଖୁଆବାର୍ ଲାଗି, କାଏଁଜର୍ କି ଘାଏ ଦେହେ ନସି ଗଲେ ଗଲା, ଛୁଆମାନକର୍ ପେଟ୍ ଇନଫେକ୍ସନ୍ ହେଇଯିବା ବେଲେ, ହେଥିର୍ଲାଗି ଡର୍ ବି ଲାଗୁଥିସି। ତ ଏଟା ଯୁଡ଼େ ପ୍ଲେଟ୍ ମଗେଇଥିଲି ତୁଷାରକେ। ତ ଏଇଟା ଦେଖୁନ୍, ମୋର୍ ଲାଡୋ ରାନୀ ମୁହଁ ଥି ପୁଚକେ ପୁରା ଭରି ଦେଇଛେ। ଆଉ ଏଟା ଖାଉଛେ। ଏଟା ଟିଭି ଥି ଭକଲି ବନି ଯାଇଛେ କହୁନ୍ ତ, ଦୁଇ ଜଣ ଏଟା ମୋଟୁ ପତଲୁ ଦେଖି ଦେଖି କରି ଖାଉଛନ୍। ମୋବାଇଲ୍ ନାଇଁ ଦେଇ ଆଜକା ତୁଷାରକେ। ତ ଦେଖୁନ୍, ଆଉ ଅଧା ମୁଇଁ ଆଉ ଗୁଟେ ପ୍ଲେଟ୍ ଥି ଆନି ପକେଇଛେଁ ମୋର୍ ଲାଗି ବି ଟିକେ, ଆଉ ତୁଷାରର ଡେଡି ଲାଗି ଅଧା ରଖିଦେଇଛେଁ। ଖାଇଲେ ଖାଇବେ ସେମାନେ, କେନ୍ସି ବି ଜିନିଷ୍ ତାହାକୁ ନାଇଁ ଦେଇକରି ମୁଇଁ ନାଇଁ ଖାଏଁ, ମତେ ଏକଲା ଭଲ୍ ନାଇଁ ଲାଗେ। ତ ହେଟା ଦେଖୁନ୍, ଆମେ ତିନ୍ହି ମା ପୁଅ ହେଟା ଖାଉଛୁଁ ଚାଉମିନ୍। ଆଉ ତାର୍ ପରେ ଏଟା ଏତ୍କି ଖାଇଦେଲେ ତ ଏନ୍ତା ନାସ୍ତା ନାସ୍ତି କାଣା କାଣା ଟିକେ ଖାଇଦେଲେ ଫେର୍ ଆଉ ରାତି କିଛି ଖାଇବାର୍ ମନ୍ ନାଇଁ ଲାଗେ ମତେ, ଭୋକ୍ ନାଇଁ ଲାଗେ। କାଣା ଖାଇଲେ ଖାଇମି, ତ ରୁଟି ବନେଇଦେମି ଆଉ ଦେଖମି କାଏଁ ସବଜି ବନାମି ଯେ ଭାବମି ହେଟା। ତ ଦେଖୁନ୍, ଏଟା ଛୁଆମାନେ ଖାଉଛନ୍, ତ ଖାଇ ଖୁଆ କରି ଏଟା ସାଇଲେ। ତ ଆଜକା ଦେଖୁନ୍, ଚନା ଦାଏଲ୍ ଆଉ ଆଲୁର ଏଟା ବନେଇଥିଲି ସବଜି, ତ ହେଥି ସବୁ ଭିଡିଓ କରି ନା ପାରିନ ରୁଟି ଆଉ ହେଥିରର୍, କାଁଜର୍ କି ହେଟା ଭିଡିଓ ଅପଲୋଡ୍ କଲି ଆଉ ମୋବାଇଲରେ ଚାର୍ଜ ହେଟା ସରିଗଲା। ଫିର୍ ତୁଷାର ତାର୍ ସାଙ୍ଗକେ ଏଟା ଫୋନ୍ କରି କରି ମୋର୍ ହ୍ୱାଟ୍ସଆପ୍‌ରେ ଏଟା ହୋମୱାର୍କ ଲେଖୁଥିଲା, କାଁ କାଁଟା ସ୍କୁଲେ ନାଇଁ ଲେଖିଥି, କମ୍ପ୍ଲିଟ୍ ନାଇଁ ହେଇଥିଲେ ଯେ, ତ ମୋବାଇଲକେ ତାକେ ଦେଇଥିଲି ସେଥିଲାଗି। ତ ଇଟା ଦେଖୁନ୍, ରାତିକା ଖାଇ ପିଇ ସାଇଲୁଁ। ଆଉ ଇଟା ମୁରହି ଆନିଥିଲେ ତୁଷାର ଡେଡି, ମୁରହି ନାଇଁ ଥାଇ ଘରେ, ସରି ଯାଇଥିଲା। ତ ଏଟା ମୁରହି ମାନକେ ଭରି ଦେସି କହେଲି, ଲେସରେଇ ଯାଏସି ତ, ଆନବ ଜିନିଷ୍ ଗୁଟେ ଆଉ ଘରେ ତାକେ କେୟାର କରି କରି ରଖି ନାଇଁ ପାରବ ବେଲେ ଲେସରେଇ ଗଲେ ଗଲା, ଫେର୍ ଗାଲି ଦେବେ। ସେଥିର୍ଲାଗି ହେଟା ମୁରହିକେ ହେଟା ଭରି ଦଉଥିଲି। ଆଉ ଇଆଡ଼େ ସେ ପଣସ୍ ମଞ୍ଜି ଟିକେ ଆନିଥିଲେ, ସିଝେଇ ଦେଇଥିଲି ହେଟା, ତ ଖାଉଥିଲେ ସେମାନେ ତିନି ଜଣେ। ହେଟା ବ୍ଲାକ୍ ସଲ୍ଟରେ ଖାଏସନ୍, ବଢ଼ିଆ ଲାଗ୍ସି। ତ ହେଟା ମୋର୍ କାମ୍ ଘାଏ ଘାଏ ନାଇଁ ସରେ, ରାତିରେ ପୁରା 11:30, 12 ବଜେ ତକ୍ ପୁରିଥିସି ନ। ଖାଇ ପିଇ ସାରିଲେ ବର୍ତନ ମାଞ୍ଜ, ସବୁ ରନ୍ଧା ଘରକେ ପୁରା କ୍ଲିନ୍ କର। ତ ଏଟା ବୁତଲ ମାନକେ ନିନିର ଯେନ୍ ଥିଲା ଗୁଟେ ଯୁଡ଼େ, ଯେନ୍ ପାଏନ୍ ବି ପିଇଥିସି, ହେ ବୁତଲକେ ବି ରାତିକା ମୁଇଁ ହେଟା ଗରମ୍ ପାଏନ୍ ପୁରା ସେ ମଗ୍ ଥି ମଗେ ହେଟା ଫୁଟାସି ପାଏନ୍‌କେ ଆଉ ଧୁଇ ଦେସି ଥରେ ଦିନେ। ମୋର୍ ଛୋଟେ ଭିଡିଓ କେନ୍ତା ଲାଗ୍‌ବା କମେଣ୍ଟ କରି କରି ବତାବେ। ତ ଆଜିର ଭିଡିଓ ଏତ୍‌କି, ତ ଦେଖା ହେମା ନେକ୍ସଟ ଭିଡିଓ।